ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟସିର ଗୁଟେ ନୂତନ ଆଶ୍ଚର୍ଯ୍ୟାନ୍ବିତ ଆର୍ ଛାତିକେ ଚଲ୍ କଲା ବାଗିର୍ ଗୁଟେ ପ୍ରମାଣିକ ତଥ୍ୟ ଦେଇକରି ଆପଣମାନଙ୍କର ସାମ୍ନାରେ ଥୁଇମି। ଆପଣମାନଙ୍କର ଉଜ୍ଜ୍ୱଳ ଭବିଷ୍ୟତ ତଥା ମଙ୍ଗଳ କାମନା କରବାର ସାଙ୍ଗେ ସାଙ୍ଗେ ମୁଇଁ ମହେଶ ପଣ୍ଡା ଇ ଅଧ୍ୟାୟକେ ଆପଣମାନକୁ ସ୍ୱାଗତ କରୁଛେଁ। ଆର୍ ଇ ଅନୁରୋଧ କରମି ଆଜ୍ଞା, ଭିଡିଓକେ ଦୟାକରି ଯେନ୍ ଆଜ୍ଞାମାନେ ବି ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରିକିରି ଦେଖୁଛନ୍, ଶେଷ ତକ୍ ଦେଖବେ ଯେ ବିଗତ 16 ତାରିଖ ଶୁକ୍ରବାର ସନ୍ଧ୍ୟାରେ ମୋର୍ ପ୍ରତି ଯେନ୍ ଗୁଲି ଫାୟାରିଂ ହେଇଥିଲା, ସେହି ଘଟଣାର ପୁଙ୍ଖାନୁପୁଙ୍ଖ ଗୁଟେ ଗୁଟେ କରି ଖୁଲାସା ଆପଣମାନଙ୍କର ସାମ୍ନାରେ ଆଜ୍ ମୁଇଁ କରମି ଆଜ୍ଞା। ଯେ ଯେତେବେଳେ ଶୁକ୍ରବାର ଦିନ ଆପଣମାନଙ୍କୁ ମୁଇଁ ଅବଗତ କରେଇ ସାରିଛେଁ, ମୋର୍ ଅଫିସ ସାମ୍ନାରେ ମୋର୍ ବସିଥିଲା ସମୟରେ ମୋର୍ ସାନ ପୁଅ ସାଙ୍ଗେ ବସିଥିଲି, ଆର୍ ଅଜଣା ଲୋକ ଦୁଇ ଜଣ ଆସିକରି, ହେଲମେଟଧାରୀ ଜଣେ ଆସିକରି ମୋର୍ ଉପରକେ ଯେନ୍ ଗୁଲି ଫାୟାରିଂ ହେଇଥିଲା, କେତେକ ଦର୍ଶକ ବନ୍ଧୁ କମେଣ୍ଟ କରିଛନ୍ ଗତ ଅଧ୍ୟାୟରେ, କେତେ ଲୋକ ବିର୍ଝେଇଛନ୍, ବହୁତ ଲୋକଙ୍କର ଆଶୀର୍ବାଦ ଅଛେ ଯେ ଭଗବାନ ତମର ଉପରେ ସାହା ହେବେ। ଜଣେ ଆଜ୍ଞା ଜଣେ କହିଛନ୍, କିଏ ଗୁଟେ ତାଲ ଫଟକା ଫୁଟେଇକରି ପଲେଇ ଯାଇଥିବା ଭେଲ୍ ଦେଖ। କେତେ ଆଜ୍ଞା କହିଛନ୍ ଯେ ସବୁ ତ ଦେଖି ପାରଲ, ଗାଡ଼ି ନମ୍ବର କେନ୍ତା ନାଇଁ ଦେଖଲ। ଆର୍ ବି ଅନେକ ଅନେକ ଅବାନ୍ତର ପ୍ରଶ୍ନମାନେ ଆଜ୍ଞାମାନେ କରିଛନ୍, ଯାହାର ମୁଡ଼କେ ଯେନ୍ଟା ଜୁଟଲା। କିନ୍ତୁ ଆଜ୍ ତାରିଣୀ ଦରବାର ଆଜ୍ଞା, ମୁଇଁ ଗୁଟେ ଜିନିଷ ଆପଣଙ୍କୁ କହୁଛେଁ ଯେ କୌଣସି ଅସତ୍ ଘଟଣାକେ କେହେ ଆଜ୍ ଦିନ ତକ୍ ଭିଡିଓକେ ନୁହେଁ ଆନବାର ତେଲ, ଯେନ୍ଟା କି ଆଜ୍ ସତ୍ୟ ଧର୍ମ ନ୍ୟାୟ ପଥରେ ମୁଇଁ ଚଲିକରି ଆଜ୍ ଦିନ ତକ୍ ସତ୍ୟାସତ୍ୟ ଆପଣମାନଙ୍କର ସାମ୍ନାରେ ରଖିଛେଁ ଯେ ଗୁଲି ଫାୟାରିଂ ହେଲା ବୋଲିକରି ମୋର୍ ଉପରକେ କେନ୍ସି ଜଣେ ଭ୍ୟୁଜ୍ କମାବାରକେ ଭିଡିଓ ନାଇଁ ଛାଡ଼େ ଆଜ୍ଞା। ଆପଣମାନଙ୍କୁ ଏଥିର ପ୍ରମାଣ ଦେଖାମି ମୁଇଁ ଆଜକା ଯେ ଏଥିର ଖବର ପ୍ରସାରଣ ହେଲା ପରେ 10 ମାଇଲ ଛକେ ଗତ ଶୁକ୍ରବାର ଦିନ ମୋର୍ ଉପରକେ ହେଇଥିବାର ଗୁଲି ଫାୟାରିଂ ଘଟଣାର ଖବର ପ୍ରସାରଣ ହେଲା ପରେ ଆମର୍ 10 ମାଇଲ ମଣ୍ଡଳର ମଣ୍ଡଳ ସଭାପତି, ଯେ କି ଆପଣମାନଙ୍କର ସାମ୍ନାରେ ଆଜ୍ ମୁଇଁ ପ୍ରଥମ ଥର ଲାଗି କହୁଛେଁ, ସେ ମୋର୍ କ୍ଲାସମେଟ ଆନ୍, ଘେଁସ କଲେଜରେ ଏକା ସାଙ୍ଗେ ପଢୁଥିଲୁ ଗ୍ରାଜୁଏସନ ତକ୍ ତାକର ସାଙ୍ଗେ। ମହାନ ହୃଦୟ, ଯେ ଭାଇ ବନ୍ଧୁ ପରିବାର ହିସାବେ ରାଜନୈତିକ ସ୍ତରକେ ନାଇଁ ଉତରି କରି ସେ ବହୁତ ସହଯୋଗର ହାତ ବଢ଼େଇଛନ୍। ଇ ଘଟଣା ବାବଦରେ ଏମଏଲଏକେ ପରିଚିତ କରେଇ କରି, ଅବଗତ କରେଇ କରି ଏମଏଲଏଙ୍କର ଫୋନ ହେଇଛେ ମୋର୍ ନିକେ। ସେ ଘଟଣାକେ ଆମର ଭଟଲି ନିର୍ବାଚନ ମଣ୍ଡଳୀର ଏମଏଲଏ ଇରାଶିଷ ଆଚାର୍ଯ୍ୟ ବାବୁ ଘଟଣାକେ ତୀବ୍ର ନିନ୍ଦା କରିଛନ୍। ଆର୍ ଇଟା ଛଡ଼ା ନାଇଁ ଯାଏ ବୋଲିକରି ମତେ ୱାର୍ଡ ଦେଇଛନ୍। ନିଜେ ଏସପି ସାଙ୍ଗେ କଥା ଲାଗିଛନ୍ ଯେ ଘଟଣାର ପୁଙ୍ଖାନୁପୁଙ୍ଖ ତଦନ୍ତ କରାଯାଉ ଆର୍ ଦୋଷୀ ଯିଏ ବିଲକୁଲ କତଇ ବରଦାସ୍ତ କରା ନାଇଁ ଯାଏ ବୋଲିକରି ସେ ନିଜେ ଫୋନ କରିଛନ୍। ତାଙ୍କର ସହେଲା ଆଇଆଇସିଙ୍କର କଲ ବ୍ୟାକ୍ ହେଇଛେ ଆମର ମଣ୍ଡଳ ସଭାପତି ଭବାନୀ ପ୍ରଧାନ ବାବୁଙ୍କର ନିକେ, ଆର୍ ସେ ଗୁଟେ ୱାର୍ଡ ମତେ ଦେଇଥିଲେ ଆଜ୍ଞା, ଆଜ୍ ମହେଶ ପଣ୍ଡାର ଉପରେ ହେଇଛେ, ସତ୍ ମାର୍ଗରେ ଚାଲୁଥିବାର ଲାଗି, ସତ୍ ଖବର ପ୍ରସାରଣ ଲାଗି, କାଲକେ ଆମର ଉପରେ ହେବା। ଇ ଜିନିଷକେ ଛଡ଼ା ନାଇଁ ଯାଏ, ନିଶ୍ଚିତ ଭାବେ ଆମେ ଆପଣଙ୍କର ସାଙ୍ଗେ ଠିଆ ହେଇଛୁଁ। ଇଟା ସେ ନିଜେ ୱାର୍ଡ ଦେଇଛନ୍। ମୁଇଁ ସେଥିର୍ ଲାଗି ସହେଲା ଅଞ୍ଚଳର ପ୍ରତ୍ୟେକ ଭାଇମାନେ ଫୋନ କରିଛନ୍, ଯେନ୍ତି କି ପ୍ରଥମ ପହଲା ଲିଷ୍ଟରେ ଅଛନ୍ ଇମରାନ ଭୋପଲା, ବିଜେପିର ଯୁବ ନେତା ଯିଏ ଅଛନ୍, ସେ ବି ବହୁତ ଦୁଃଖ ପ୍ରକାଶ କରିଛନ୍, ଘଟଣାର ତୀବ୍ର ନିନ୍ଦା କରିଛନ୍। ସବୁବେଲେ ମୁଇଁ ସାଙ୍ଗେ ଅଛେଁ ବୋଲି ଆମକୁ ଜବାବ ଦେଇଛନ୍ ଆଜ୍ଞା। ଆର୍ ଇ ଘଟଣାକେ ନେଇକରି ଆଗକେ କାଣା କରାଯିବା, ଏଥିର୍ ରଣନୀତି ବନାମା ବୋଲିକରି ସମସ୍ତେ ମୋର୍ ନିକେ ଆସିକରି ସମବେଦନା ଜ୍ଞାପନ କରିକରି ଆମେ ଅଛୁ ବୋଲିକରି ମୋର୍ ବାହା ଡେନାକେ ବରକସ କରବାରକେ, ମୋର୍ ହୌସଲା ବଢ଼ାବାରକେ ତାକର ଯେନ୍ ଯୋଗଦାନ ଦେଇଛନ୍, ସେଥିର୍ ଲାଗି ମୁଇଁ ମଥା ପାତିକରି ନମନ କରୁଛେଁ। ମୋର୍ ତରଫରୁ ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟସି ତରଫରୁ ମୁଇଁ କୃତଜ୍ଞତା ଜ୍ଞାପନ କରୁଛେଁ, ଆଭାର ବ୍ୟକ୍ତ କରୁଛେଁ ଭଟଲି ଏମଏଲଏକେ, 10 ମାଇଲ ମଣ୍ଡଳର ବିଜେପି ମଣ୍ଡଳ ସଭାପତି ଭବାନୀ ବାବୁକେ, ତଥା ମୋର୍ ଶୁଭଚିନ୍ତକ। ତାର ବାହାରେ ଗୁଟେ ଭାବୁକ ଘଟଣାଟେ ମୋର୍ ସାଙ୍ଗେ ଘଟିଛେ ଆଜ୍ଞା, ଯେ ଭଟଲି ଅଞ୍ଚଳର ଯୁବକ ଭାଇମାନେ, ବୟୋଜ୍ୟେଷ୍ଠ ଆଜ୍ଞାମାନେ ତାଙ୍କର ଆଶୀର୍ବାଦ ଦେବାର୍ ଲାଗି, ମୋର୍ ସାଙ୍ଗେ ଭେଟ ପଡ଼ବାର୍ ଲାଗି ମତେ ନୁରି ଖୁଜିକରି ଆସିକରି ମୋର୍ ଖେତ ଖଲା ତକ୍ ଯାଇକରି ମୋର୍ ସାଙ୍ଗେ ଯେନ୍ ଭେଟ ପଡ଼ିକରି ଆମେ ତମର୍ ସାଙ୍ଗେ ଅଛୁଁ ବୋଲିକରି ଯେନ୍ ପ୍ରକାରର ଗୁଟେ ବହୁତରୁ ବହୁତ ଲୋକ ଆସିକରି ମୋର୍ ସାଙ୍ଗେ ଭେଟ ପଡ଼ିଛନ୍, ମୁଇଁ ସେ ଆଜ୍ଞାମାନକୁ ବି ହାତ ଯୋଡ଼ି କରି ଧନ୍ୟବାଦ ଦଉଛେଁ, ଆଭାର ବ୍ୟକ୍ତ କରୁଛେଁ ଆଜ୍ଞା। ଏନ୍ତା ଗୁଛା ହେଇକରି ଚଲୁ, ଏକତାଟାକେ ବପୁ ବନଉ, କିଛି କରି ନାଇଁ ପାରନ୍। ଆପଣମାନଙ୍କର ଆଶୀର୍ବାଦ, ମା ତାରିଣୀ, ମା ସମଲେଇଙ୍କର ଆଶୀର୍ବାଦ ମୋର୍ ସାଙ୍ଗେ ଅଛେ। କିଛି ନାଇଁ ଆଜ୍ଞା, ଏନ୍ତା ଭୟଭୀତ କରବାର କେ ଡରବାର ନାଇଁନ। ଆର୍ ଖୁଲାସା ଇଟା ଆପଣମାନଙ୍କର ସାମ୍ନାରେ ମୁଇଁ କରୁଛେଁ ଯେ ଦେଖୁନ୍, ଇ ଭିଡିଓ ପ୍ରସାରଣ ହେଲା ପରେ ଏମଏଲଏ ଫୋନ କରିଛନ୍ ଏସପି ଆଜ୍ଞା, ବରଗଡ଼ ଏସପିଙ୍କୁ, ବରଗଡ଼ ଏସପି ଫୋନ କରିଛନ୍ ସୋହେଲା ଆଇଆଇସିଙ୍କୁ, କିନ୍ତୁ ଏତ୍କି ବେଲ ତକ୍ ସୋହେଲା ଆଇଆଇସିଙ୍କର କୌଣସି ପ୍ରକାରର ପ୍ରତିକ୍ରିୟା ନାଇଁନ ଆଜ୍ଞା। ଯେ କି କହୁଥିଲେ, ନଗାଁ ଗାଁର କିଛି ଯୁବ ସମାଜର ଲୋକ ଯାଇଥିଲେ ଗୁଟେ ଆକ୍ସିଡେଣ୍ଟ କେସରେ, ଯେ ଆଜ୍ଞା ଆପଣଙ୍କର ଗୁଟେ ଦସ୍ତଖତ ଦଉନ୍, ଏଫଆଇଆର ଟା ରେଜିଷ୍ଟ୍ରେସନ କରୁନ୍ ଯେ ଆମେ ଇନ୍ସୁରାନ୍ସ କ୍ଲେମ କରମୁ ବୋଲି। ତାର ଆର ଦିନ ମୁଇଁ ତାହାକୁ ଫୋନରେ କହିଥିଲି ଯେ 10 ମାଇଲର ପବ୍ଲିକ କହୁଛନ୍ ଆଜ୍ଞା, ଡ୍ରାଇଭରର ଭୁଲ କିଛି ନାଇଁ ଥାଇ, ଇ ଗୁସିଆ ଆସିକରି ପିଟି ହେଇଛେ। ସେନୁ ଆଇଆଇସି କହିଥିଲେ ସୋହେଲାର ଯେ ମହେଶ ପଣ୍ଡା ବୋଲିକରି ଜଣେ ଅଛନ୍, ଯେ କି ସତ୍ୟବାଦୀ ଲୋକ, ସତ୍ ସାଙ୍ଗେ ରହେସନ୍, ସତ୍ କଥା କହେସନ୍, ସେ ତ କହିଛନ୍ ଟ୍ରକର ଭୁଲ କିଛି ନାଇଁନ, ଅତଏବ ମୁଇଁ ଏଫଆଇଆର ରେଜିଷ୍ଟ୍ରେସନ ନାଇଁ କରେ। ଯେନ୍ ଆଇଆଇସି କହୁଥିଲେ ମହେଶ ପଣ୍ଡାକେ ସତ୍ୟବାଦୀ, ମୋର୍ ଜଣେ ଭଲ୍ ବନ୍ଧୁ ଆନ୍ ବୋଲିକରି ମୋର୍ ଗୁଟେ ଫୋନରେ 10 ମାଇଲକେ ପଲେଇ ଯାଉଥିଲେ। ବହୁତ ବଢିଆ ଧାର୍ମିକ ଲୋକଟେ, ମୁଇଁ ବି କହୁଛେ ଆଜ୍ଞା, ମୋର୍ ଜଣେ ଭଲ୍ ବନ୍ଧୁ ଆନ୍। କିନ୍ତୁ ଖବର ପ୍ରସାରଣ ହେଲା ପରେ ବି ସୋହେଲା ପୋଲିସ ପ୍ରଶାସନର କୌଣସି ପ୍ରକାର କାର୍ଯ୍ୟାନୁଷ୍ଠାନ କି ତତ୍ପରତା ନାଇଁନ, କିମ୍ବା ବନ୍ଧୁ ବୋଲିକରି ଆଜ୍ ଦିନ ତକ୍ ମତେ ଫୋନଟେ ବି ଇ ଘଟଣାର ପରେ ପରେ ନୁହେଁ କରନ୍। ଯେନ୍ଟା କି ସଭ୍ୟ ସମାଜକେ ଆଇନଜୀବୀ ମହଲରେ, ବୁଦ୍ଧିଜୀବୀ ମହଲରେ ଇ କଥାଟା ଗଭୀର ଆଲୋଡ଼ନ ସୃଷ୍ଟି କରୁଛେ ଯେ ଇଥିର୍ ଲାଗି ସମ୍ବଲପୁରୀ ତୁ କଥା ତୁ ଅଛେ ଆଜ୍ଞା, ପୁଲିସକେ ନାଇଁ ବଲବୁ ଦଦା, ଆର୍ ଜଙ୍ଗଲକେ ନାଇଁ ବଲବୁ ପଦା, ଆଇନ ତାର ବାଟେ ଯିବା। ଆଇଆଇସି ଆଜ୍ଞା, ଯଦି ମହେଶ ପଣ୍ଡାକେ ଗୁଲି ବାଜିଥିତା, ପୋଷ୍ଟମର୍ଟମ ଲାଗି ଆପଣ ଆସି ପାରିଥିତେ? କାଥିନୁ ଗୁଲି ବାଜିଥିତା, ଖୋଖା କେନୁ ପଡ଼ବା, ଗୁଲି କେନକେ ଯିବା, ସେଟା ଆପଣଙ୍କର କର୍ତ୍ତବ୍ୟ ଆଜ୍ଞା। ଖବର ପ୍ରସାରଣ ହେଲା ପରେ ବିଡିଓ ଯାଇକରି ଘର ଦାନ ଦଉଛନ୍ ଲୋକକୁ। ଇହାଦେ ଚତୁର୍ଥ ସ୍ତମ୍ଭ ବୋଲିକରି କୁହାଯାଉଛେ ଖବର ପ୍ରସାରଣ ଯେନ୍ ମାନେ କରୁଛନ୍ ଆଜ୍ଞା, ୱେବ ମିଡିଆ ହଉ, ଇଲେକ୍ଟ୍ରୋନିକ୍ସ ମିଡିଆ ହଉ, ପ୍ରିଣ୍ଟିଂ ମିଡିଆ ହଉ, ମିଡିଆକେ ଆଜ୍ଞା ଚତୁର୍ଥ ସ୍ତମ୍ଭର ମାନ୍ୟତା ଦିଆ ହେଇଛେ। ଆଇନ ତାର ବାଟେ ଯାଏସି, ମୁଇଁ ଜାନିଛେଁ ଆଜ୍ଞା, ଭାରତ ସମ୍ବିଧାନ ପଖତ ପଢିଛେଁ, ମୁଇଁ ଜାନିଛେଁ ଯେ ଲିଖା ନାଇଁ ଦେଲେ ପୁଲିସ ନାଇଁ ଆସେ। ଯଦି ଲିଖା ପୁଲିସକେ ଦେଇଥିତି, ଅଣ୍ଡର ଇନଭେଷ୍ଟିଗେସନ, ଇନଭେଷ୍ଟିଗେସନ ଚାଲୁଛେ ବୋଲିକରି ଲୋକଲୋଚନକେ ତଥ୍ୟଟା ଆସି ନାଇଁ ପାଇଥିତା, ଆର୍ କୌଣସି ପ୍ରମାଣ ନାଇଁ ନ ବୋଲିକରି ପୁଲିସ ବି କିଛି କାର୍ଯ୍ୟାନୁଷ୍ଠାନ ଗ୍ରହଣ ନାଇଁ କରିଥିତା। ମୁଇଁ ତ କହୁଛେ ଦୋଷୀକେ ଇଟା ପୁଲିସ ଘାଟ ଘୁଡ଼ାବାରକେ ଚାହୁଁଛେ ଆଜ୍ଞା, ବିଲକୁଲ ଘାଟ ଘୁଡ଼ଉଛେ। ଆମେ 2 ଦିନର ମୁହେଁ ସିସିଟିଭି ଫୁଟେଜ ଯାଞ୍ଚ କରିଛୁଁ, ଆମ ବ୍ୟାଙ୍କ ଯେନ୍ ଅଛେ, ଜଲ ଜଲ ଚେହେରା ଦିଶୁଛେ ଆଜ୍ଞା, ଯେ ଟି ସାର୍ଟଟେ, ତାର ଉପରେ ଚାଦରଟେ ଆର୍ ହେଲମେଟଟେ ଲଗେଇଛେ, ମାନେ ଚେହେରା ଯେହେତୁ ଲୁକଉଛେ, ମାନେ ଲୋକାଲ ଲୋକ ସିଓର ଆନ୍, ଲୋକାଲ ଲୋକ ହାୟରିଂ ହେଇଛେ। ଆର୍ ତାର ବାହାରେ ଇଥିର ଭିଡିଓ ପ୍ରସାରଣ ପରେ ଆପଣ ମାନେ ଦେଖିନନ୍, ଉଜ୍ଜଳ ନାୟକ ବୋଲିକରି ଗୁଟେ ବ୍ୟକ୍ତି କମେଣ୍ଟ କରିଛେ, ଦେଖିନନ୍, ମୁଇଁ ପୁରା ସ୍କ୍ରିନ ମାଧ୍ୟମରେ ଆପଣଙ୍କୁ ଦେଖଉଛେଁ ଯେ ତୁଇ ଠକୁଛୁ, ଆଏବା ଥରକେ କେନ୍ତା ଗୁଲି ବାଜବା ଯେ ଦେଖବୁ। ତାମାନେ ଇଥର ମିସଫାୟାର ହେଇଛେ, ଆଏବା ଥର ପକ୍କା ବାଜବା। ଆର୍ ସେଇ ଉଜ୍ଜଳ ନାୟକଟା ଆମର ପାଖର ଗର୍ଭଣା ଗାଁର ଆଜ୍ଞା। ବିଗତ 6 ବର୍ଷ ତଲେ ସେଇ ସୁବ୍ରତ ସିଂର ଇଶାରାରେ ଚାର ଜଣିଆ ପିଲାକର ଗୁଟେ ଟିମ୍ ଲିଡର ହେଇକରି ମତେ ଅପହରଣ କରବାର ତ ମୁଖ୍ୟ ଭୂମିକା ଥିଲା ଉଜ୍ଜଳ ନାୟକର। ତାର ସାଙ୍ଗେ ମୋର ଜାତିଗତ ଦୁଶ୍ମନୀ କି କୌଣସି ପ୍ରକାର ଶତ୍ରୁତା ନାଇଁନ। ଭଲ ବ୍ୟବହାର ସମ୍ମାନ ଦେଖାସି ସେ ପିଲାଟା, ସୁବ୍ରତ ସିଂର ରାଇଟ ହ୍ୟାଣ୍ଡ। ଓଡ଼ିଶାବାସୀ ସମସ୍ତେ ଦେଖୁନ୍ ଆଜ୍ଞା, କାଁ ବୋଲି କମେଣ୍ଟ ହେଇଛେ, ସିଧା ସିଧା କହୁଛନ୍ ଆମେ ଓ ବୋଲିକରି। ଦେଖୁନ୍ ଯେ ଫେକ୍ ଆଇଡି ଦେଇକରି ଲୋକ ମୁହଁ ଲୁକେଇ କରି ଏନ୍ତା କମେଣ୍ଟ କରସନ୍, କିନ୍ତୁ କେତେ ସାହସ, କେତେ ଦମ ଅଛେ ଦେଖୁନ୍। ବାଜବା, ଆରେ ଥରକେ ବାଜବା ବୋଲି ଲିଖା ହେଇଛେ, ଦେଖିନଉନ୍ ଆପଣ ମାନେ, ସ୍ପଷ୍ଟ ଦେଖିନଉନ୍ ଆଜ୍ଞା। ଯେ ଇ ବ୍ୟକ୍ତିଟା ସୁବ୍ରତ ସିଂର ପୁରା ରାଇଟ ହ୍ୟାଣ୍ଡ, ତାକର ସୋସିଆଲ ମିଡିଆ ସବୁ ଇ ବ୍ୟକ୍ତି ଚଲାସି ଆଜ୍ଞା। ତାର ଉପରେ ମୋର ତିଲେ ମାତ୍ର କୌଣସି ଶତ୍ରୁତା ନାଇନ କି ମତେ ରାଗ ବି ନାଇଁ ଲାଗବାର ସେ ବ୍ୟକ୍ତିକେ। କାଁ କରି ଉପରୁ ଯେନ୍ଟା ଅର୍ଡର ହେଇଛେ, ସେଇ ଅର୍ଡରକେ ପାଳନ କରଛେ ପ୍ରଭୁ ଭକ୍ତ ପ୍ରାଣୀଟା ସେ ବ୍ୟକ୍ତିଟା। ଭଗବାନ ତାହାକେ ସଦ୍ବୁଦ୍ଧି ଦଉ। ତାର ବାହାରେ 1.5 ମାସ ତଲେ ଆଜ୍ଞା, କଥା କଥିତ ନିଜକେ ଜଣେ ସମାଜସେବୀ ବୋଲିକରି କହୁଥିବା ଜଣେ ମହିଳା ମାଟେ, ମୁଇଁ କୌଣସି ମହିଳାର ଇଜ୍ଜତକେ ଆକ୍ଷେପ ନାଇଁ କରବାର, କିନ୍ତୁ ସତ୍ୟାସତ୍ୟ ଆପଣମାନଙ୍କର ସାମ୍ନାରେ ରଖୁଛେ ଯେ ବରଗଡ଼ ଜିଲ୍ଲା ମୁଖ୍ୟାଳୟର ଜଣେ ସମାଜସେବୀ କହୁଥିବା ଜଣେ ମହିଳା ମା ଜଣେ ସିଧାସଳଖ କାଁ ବୋଲି ମୋର ବ୍ୟକ୍ତିଗତ ହ୍ୱାଟ୍ସଆପକେ ମୋର ଗୁଟେ ଭିଡିଓ ଅପଲୋଡ କରବାର ଲାଗି ସେ ଥାନାର ଦ୍ୱାରସ୍ଥ ହେଇକରି ଥାନାର ଧମକ ଦେଖେଇଛନ୍, ଏମଏଲଏର ଧମକ ଦେଖେଇଛନ୍। ଅମକା ଲୋକ ଆଉଛେ ଥାନାକେ, ତୋର୍ ଘରୁ ଉଠାବା ପୋଲିସ। ଯେନ୍ତା କି ମୁଇଁ ଜଣେ ହେବିଚୁଏଟେଡ କ୍ରିମିନାଲ ଆଜ୍ଞା, ସେ ପ୍ରକାରର କଲେ। ମୁଇଁ ଭାବଲି ଗୁଟେ ମହିଳା ସାଙ୍ଗେ ମୋର୍ ଲାଗିକରି ଇଜ୍ଜତ ଗୁଆବାର ନାଇନ। ଓପନ ଥ୍ରେଟନିଂ ଦେଇଛନ୍ ଆଜ୍ଞା, ଓପନଲି, ତୋର୍ ପରିବାର 21 ଦିନ ଭିତରେ ନାଶ ହେଇଯିବା, ତୋର୍ ପୁଅ ମାନଙ୍କର ଉପରେ ଜଲି ଯିବେ, ଭସ୍ମ ହେଇଯିବେ, ପୁଡି ଯିବେ। ମୁଇଁ ଶ୍ମଶାନର ଝିଅ, 29ଟା ଲାଶ ପୁଡେଇ ସାରିଲିନ, ତୋର୍ ପରିବାର ଛାରଖାର ହେଇଯିବେ, ଏତ୍କି ଦିନ ଭିତରେ ମରିଯିବେ, ପୁରା ଲିଖିକରି ଦେଇଛନ୍। ଇଟା ଗୁଟେ କାଣା ସମାଜ ସେବୀର କର୍ତ୍ତବ୍ୟ ଏକା? ସଭ୍ୟ ସମାଜ ଉତ୍ତର ଦଉ। ପୋଲିସ ଆଜ୍ଞା ମାନଙ୍କୁ ମୋର ଅନୁରୋଧ ରହୁଛେ ଯେ ତାକର ସତ୍ୟାସତ୍ୟ ଯେତେବେଲକେ 21 ଦିନ ଭିତରେ ମୋର କି ମୋର ପରିବାରର କୌଣସି ନକସାନ ନାଇଁ ହେଲା, ନିଜକେ ମିଷ୍ଟାଭାଷୀ ଆର୍ ସତ୍ୟବାଦୀ ଆଏ ବୋଲିକରି ସେ ମହିଳା ଯେ ଅଛନ୍ ସମାଜସେବୀ କଥାକଥିତ ଆଜ୍ଞା, ନିଜେ ନିଜକେ ସମାଜସେବୀ ବୋଲିକରି କହୁଛନ୍, ସେଇ ସମାଜସେବୀ ବି ଇ ଗୁଲିକାଣ୍ଡ ଘଟଣାରେ ସାମିଲ ଥାଇ ପାରନ୍, ଯେନ୍ଟା କି ତଦନ୍ତ ପରିସରଭୁକ୍ତ ଇତାକୁ କରାଯାଉ। ଇମାନେ ଲେଖିକରି ଦେଇଛନ୍ ଯେ ଜଣେ ସମାଜସେବୀ ଲାଶ ପୁରଉଛନ୍, ଆମେ କୃତଜ୍ଞତା ଦଉଛୁଁ, ଧନ୍ୟବାଦ ଅର୍ପଣ କରୁଛୁଁ, ହାତ ଯୁଡୁଛୁଁ, ନତମସ୍ତକ କରୁଛୁଁ, କିନ୍ତୁ ଗୁଲି ମରାସ ପହଲା, ଲାଶ ବନାସ ଆର୍ ତାପରେ ପୁଡ଼େଇ ଯାସ ଆର୍ କ୍ରେଡିଟ ଦେସ କେଁ? ଇଟା ଆଜ୍ ମୋର ଅନ୍ତର ଭିତରୁ ପଚରଉଛେଁ ମୁଇଁ। ଜଣେ ଯିଏ ସମାଜ ସେବା କରସି, ରକ୍ତ ଦାନ ଦେସି, ପରର ଦୁଃଖରେ ଦୁଃଖୀ ହେସି, ପରର ସୁଖେ ସୁଖୀ ହେସି, ସେ ଇ ପ୍ରକାରର କମେଣ୍ଟ ଲେଖସି କେଁ? ଇ ସମାଜ ସେବିକାକେ ଯେନ୍ ମାନେ ଭଲ ପାଉଛନ୍, ସେମାନେ ଆଜ୍ ଉତ୍ତର ଦଉନ୍ ଆଜ୍ଞା, ଉତ୍ତର ଦଉନ୍। ଆଜକା ରଡ଼ି କରି ପଚରଉଛେଁ, ଯେନ୍ ସମୟକେ ମୋର ସାନ ଛୁଆ ବସିଥିଲା ଆର୍ ମୋର ଉପରକେ ଗୁଲିକାଣ୍ଡ ହେଇଛେ, କାଣା ଗୁଜରି ଥିବା ତାର ଛାତି ଭିତରେ? ଆଜକା ଉତ୍ତର ମାଗୁଛେଁ ମୁଇଁ, ପୋଲିସ ପ୍ରଶାସନକେ ଜବାବ ମାଗୁଛେଁ ମୁଇଁ, ସେ ସଭ୍ୟ ସମାଜର ବଡ଼ ବଡ଼ ନେତା ମାନକୁ ଜବାବ ମାଗୁଛେଁ ମୁଇଁ। ତମେ ଏମଏଲଏ ହେମୁ, ମନ୍ତ୍ରୀ ହେମୁ ବଲବ, କାଲକେ ନିଜର କ୍ୟାରିୟର ଲାଗି ଅନ୍ୟ ଜଣେକେ ଗୁଲି ମାରବ, ଭୟଭୀତ କରାବ, ଇଟା ଗଣତନ୍ତ୍ର ଲାଗି କେବେ ଶୁଭଙ୍କର ନାଇଁ ହେଇପାରେ। ଯେନ୍ ଦାଦାଗିରି ଗୁଣ୍ଡାଗର୍ଦି କରି କରି ଆଜକା ଖପି ଯାଇଛ। ଦେଖୁନ୍ ଆଜ୍ଞା, ବିଜୁ ଜନତା ଦଲର ପ୍ରତ୍ୟେକ ବଡ଼ ବଡ଼ ନେତା ମାନକୁ ଯେନ୍ ମାନେ କି ବର୍ତ୍ତମାନ ଉପସଭାପତି ସିନିୟରର ସିଟ ଦେଇଛନ୍, ତାକର ପାଖିଆ ଲୋକ ବିଜୁ ଜନତା ଦଲର କାଁ ବୋଲି କମେଣ୍ଟ ହେଇଛେ, ଇଟା ବିଜୁ ଜନତା ଦଲ ପହଲା କ୍ଲିୟରେନ୍ସଟେ ଦଉ। ଆର୍ ପୋଲିସ ବି ଉଜଲ ନାୟକକେ ତାର ତଦନ୍ତ ପରିସରଭୁକ୍ତକେ ଆନୁ ଆଜ୍ଞା, ମୁଇଁ ପ୍ରମାଣ ଦେଖଉଛେଁ, ଦେଖୁନ୍। ତ ଇ ପ୍ରକାରର ବାତାବରଣଟେ ସୃଷ୍ଟି ନାଇଁ କରୁନ୍। ଆର୍ ବିନା ଗୁଲିକାଣ୍ଡ ହେଇକରି ଆଜ୍ଞା, କାଲକେ ସିସିଟିଭି ଫୁଟେଜ ଅପଲୋଡ କରି କରି ଭିଡିଓ ଛାଡ଼ମି, ଯେ ଦେଖବେ ଜଲ ଜଲ ପୁରା ରେକି କରିଛନ୍, ଫଲୋ କରିଛନ୍। ଗୁଟେ ଅସତ୍ ଘଟଣାକେ ନେଇକରି ମହେଶପଡ଼ା ଆଗକେ କେଭେ ଠିଆ ନାଇଁ ହେ। ଆର୍ ମୁଇଁ ଲିଖା ନାଇଁ ଦେବାର କାରଣ ହଉଛେ, ଘଟଣାଟା ସମାଜକେ ଆସୁ, ପବ୍ଲିକ ବି ଗୁଟେ କୋର୍ଟ ଆଜ୍ଞା। ଆପଣ ମାନେ ବିଚାର କରବେ ଯେ କାଲକେ ମୁଇଁ ମରି ହଜି ଯଦି ଯିମି ବେଲେ, ପହଲା ନମ୍ବର ଦାୟୀଦାର ସହେଲା ପୋଲିସ ପ୍ରଶାସନ ରହେବା, ସହେଲା ପୋଲିସ ପ୍ରଶାସନ ରହେବା। ଖବର ପ୍ରସାରଣ ପରେ ବି ମୋର ସାଙ୍ଗେ ଫୋନ ନାଇଁ କି ଫାନ୍ ନାଇଁ କି କୌଣସି ପ୍ରକାର ଉଦ୍ବେଗ ପ୍ରକାଶ ନାଇଁ କରବାର। କିନ୍ତୁ ବରଗଡ଼ ଏସପି ଆଜ୍ଞାକୁ ଧନ୍ୟବାଦ ଦେମି ଯେ ଘଟଣା ଏମଏଲଏ ଆଜ୍ଞାକରନୁ ଫୋନ ପାଇଲା ପରେ ସେ ସାଙ୍ଗେ ସାଙ୍ଗେ ଆଇଆଇସିକେ ଫୋନ କରିଛନ୍। ବିନା ଲେଖାରେ ପୋଲିସ କୌଣସି କର୍ତ୍ତବ୍ୟ ନାଇଁ କରେ। କାଁ କରି ଗତ ଥର ମୁଇଁ ଫୋନ କରିଥିଲି, ଆମର ଗାଁର ପିଲାଟେ କହି ଯାଇଥିଲା ମଥା ଢାବାନୁ ତତେ ମାରମୁ ବୋଲିକରି ହିନ୍ଦୀ ଭାଷାରେ କଥାବାର୍ତ୍ତା ହଉଥିଲେ ବୋଲି, ସେ ତଥ୍ୟ ମୁଇଁ ଆଇଆଇସିଙ୍କୁ ଦେଇଥିଲି। କୌଣସି ପ୍ରକାର ରେସ୍ପନ୍ସ ନାଇଁ କଲେ ଆଜ୍ଞା, କୌଣସି ରେସ୍ପନ୍ସ ନାଇଁ କଲେ। ସହେଲା ଥାନା ଅଧିକାରୀ ଆଜ୍ଞା, ଧର୍ମ କର୍ମ, ଆପଣ ଜଣେ ଧାର୍ମିକ ଲୋଗାନ ମୁଇଁ ଜାନୁଛେଁ, କିନ୍ତୁ ଧର୍ମ କର୍ମ ବଳରେ ଆଇନ ନାଇଁ ଚଲେ ଆଜ୍ଞା, ଆଇନ ନାଇଁ ଚଲେ। ସହେଲା ଥାନାର ଇତିହାସ ସୃଷ୍ଟି ହେଲା ଦିନୁ ଆପଣଙ୍କର ଭଲିଆ ଥାନା ବାବୁ ଜଣେ ଆମର ସହେଲା ଅଞ୍ଚଳ ନେ ଦେଖି ଆଜ୍ଞା, ଆର୍ କି ଧାର୍ମିକ ଲୋକ ନେ ଦେଖି। ଆପଣଙ୍କର ଯଦି ଧର୍ମ ଉପରେ ଏତେ ଆସ୍ଥା ଅଛେ, ଧର୍ମ କାମ କରୁନ୍, ଧର୍ମ ପ୍ରଚାର କରୁନ୍, କିନ୍ତୁ ନୌକରିଟା କ୍ୱିଟ କରିନଉନ୍ ଆଜ୍ଞା, ନୌକରି କ୍ୱିଟ କରିନଉନ୍। ଆର୍ ଇ ଭିଡିଓ ଯେନ୍ ପୋଲିସ ପ୍ରଶାସନର ଆଜ୍ଞା ମାନେ ଦେଖୁଛନ୍, ଯେନ୍ ବଡ଼ ବଡ଼ଖା ଲୋକ ମାନେ, ଅଫିସର ବର୍ଗ ମାନେ ଦେଖୁଛନ୍, ଆମକୁ ଏନ୍ତା ଆଇଆଇସି ଦରକାର ନାଇନ ଆଜ୍ଞା, ଏନ୍ତା ଥାନା ବାବୁ ଦରକାର ନାଇନ। ସହେଲାର ପ୍ରତ୍ୟେକ ଆବାଳ ବୃଦ୍ଧ ବନିତା, ପ୍ରତ୍ୟେକ ନାଗରିକ କହୁଛେ ଯେ ଯେନ୍ ମାନେ ବି ଥାନାକେ ଯାଇଛନ୍, ପ୍ରତ୍ୟେକ ଲୋକକୁ ପଚରାଇ ଦେଖୁନ୍, ହଜାର ଲକ୍ଷ ଲୋକର ଆବାଜ ସାଜିକରି ମହେଶପଡ଼ା ଆଜ କହୁଛେ ଯେ ଏନ୍ତା ଥାନା ବାବୁ ଆମକୁ ସହେଲାକେ ଦିଆ ନାଇଁ ଯାଉ ଆଜ୍ଞା। ଖବର ପାଇଲେ ଆପଣ ହଉଛନ୍ ଶାନ୍ତି ରକ୍ଷା ବାହିନୀ, କେନୁ ଖବର ପାଇଲେ ଫୋନଟେ ଗଲେ ଯାଇକରି ଶାନ୍ତିକେ ରକ୍ଷା କରବାର ଆପଣଙ୍କର କର୍ତ୍ତବ୍ୟ ହେ। କିନ୍ତୁ ଖବର ପ୍ରସାରଣ ପରେ ବି ଏଡ଼କି ନୀରବ ଦ୍ରଷ୍ଟା ପୋଲିସ ପ୍ରଶାସନ, ବାହାରେ ପୋଲିସ। ଅଦ୍ଭୁତ ଲାଗୁଛେ ଆଜ୍ଞା, ଏଟା ଗଣତନ୍ତ୍ର କି ଆପଣ ରାଜତନ୍ତ୍ର ଚଲେଇଛନ୍ ଯେ ଭଗବାନ ବିଚାର କରବା। ଏତେ ଧର୍ମ କର୍ମ ଉପରେ ଯାଉଛନ୍, ଯାଉନ୍ ଆଜ୍ଞା, ଧର୍ମରେ ରହିବାରଟା ଭଲ୍ ହେ। କିନ୍ତୁ ଖବରଟେ ଗଲା ପରେ ଜଣେ 10-11 ହଜାର ପରିବାର ଯାହାର ଉପରେ ଯେନ୍ ଲୋକର ସାଙ୍ଗେ ଯୁଡ଼ିଛନ୍, ସେଇ ଲୋକର ଉପରେ ବି ଆଜକା ପ୍ରୋଟେକ୍ସନ ଦିଆ ନାଇଁ ହେଇ ପାରବାର। ଆମେ ପ୍ରୋଟେକ୍ସନ ନାଇଁ ମାଗବାର ଆଜ୍ଞା, କିନ୍ତୁ 10 ମାଇଲ ଛକ ଉପରେ ଗୁଟେ ଗୁଟେ ଦିନେ ତିନଟା ଦୋକାନ ଚୋରି ହେଇଛେ। ତଥାପି ଆପଣଙ୍କର ଧର୍ମ କର୍ମ, ଆପଣଙ୍କର କୋଅପରେସନ ଲାଗି ବୋଲି ଆମେ ମୁହଁ ନାଇଁ ଖୁଲୁଥେଁ। ଆଜ୍ ଦିନୁ କିନ୍ତୁ ପୋଲିସର ଯେନ୍ ସତ୍ୟାସତ୍ୟ ହେବା ଲୋକଲୋଚନକେ ସୋହେଲା ଥାନାର ଆନମୁ, ଯାହା ବିରୋଧ କରୁଛନ୍ କରୁନ୍ ଆଜ୍ଞା। ସେଇ ସମାଜସେବିକା କହୁଥିଲେ ଆଜ୍ଞା ଭିଡିଓରେ, ଯେ ସୋହେଲା ଥାନାକେ ମୁଇଁ ଫୋନ କଲି ଯେ ଆମର ବିରୋଧ କରୁଛେ। ସୋହେଲା ଥାନାରେ ବି ବହୁତ ବିରୋଧୀ ଲୋକ ଅଛନ୍ ମହେଶ ପଣ୍ଡାର। ସତ୍ କହେବାର୍ ଲାଗି ଯଦି ଆପଣମାନେ ବିରୋଧୀ ହେଉଛନ୍, ମୁଇଁ ସ୍ୱାଗତ କରମି ଆଜ୍ଞା। ମୋର୍ ରକ୍ଷା କରୁନ୍ ନାଇଁ କରୁନ୍, କିନ୍ତୁ ପ୍ରତ୍ୟେକ ନାଗରିକର ଧନ ଜୀବନ ରକ୍ଷା କରବାର ପୋଲିସର କର୍ତ୍ତବ୍ୟ। ଇ ପ୍ରକାର ଏତେ ସୁପ୍ତ ଅବସ୍ଥାରେ ରହିକରି ନିଜେ ନିଜକେ ପୋଲିସ ବଲବାରଟା ଗୁଟେ ଲଜ୍ଜାର ବିଷୟ ଆଜ୍ଞା, ଲଜ୍ଜାର କଥା। ଆର୍ ଇ 10 ମାଇଲର ମୋର୍ ଉପରକେ ହେଇଥିବାର ଗୁଲିକାଣ୍ଡକେ ସଭ୍ୟ ସମାଜ, ବୁଦ୍ଧିଜୀବୀ ମହଲ ଯେ ଶୁନୁଛେ ନିନ୍ଦା କରୁଛେ। କାଲ୍ ସିସିଟିଭି ଫୁଟେଜ ସହିତ ନୂଆ ତଥ୍ୟକେ ନୂଆ ଖୁଲାସା କରି କରି ଆପଣମାନଙ୍କର ସାମନାରେ ଠିଆ ହେମି। ସେତକି ବେଲ ତକ ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରୁଛେ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।